ହ୍ୟାଲୋ, ନମସ୍କାର, ମୁଇଁ ସନ୍ଧ୍ୟା ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆର୍ ଗୁଟେ ନୂଆ ଭିଡିଓରେ। ଆଜ୍ ମୋର୍ ଦିଦିର୍ ବିହା ଅଛେ, ମୋର୍ କାକାର ଝିଟା। ଚାଲ ଆମେ ପାଏନ୍ ପଲେଇ ଯିମୁ, ତମକୁ ମାନଙ୍କୁ ଦେଖାମି କେନ୍ତା କରି କରୁଛେ। ଦେଖ, ଆମର ଚିଲର ପାର୍ଟି ଛୁଆମାନେ ଯେନ୍ତା ବି ଅଛନ୍ ଏଠାନେ, ବହୁତ ଲୋକ ଆସୁଛନ୍ ଆର୍ ଯାଉ। ଦେଖ, ପାଏନ୍ ପଲେଇ ଯାଉଛୁଁ। ଇ ବାବୁ। ଦେଖ ବୋ ଇଆଡ଼େ ଟିକେ ତମେ। ଗରମି ହଉଛେ, ଦେଖୁଛ, ଢୋକି ହଉଛନ୍ ସବ୍ ଯେତେ। ଇଆଡ଼େ ଟିକେ ଟିକେ ଦେଖ, ତରେ ବେଲେ ବି ନି ଦେଖ। ଭଲ୍ ନି ଆସେ ଗୋ ଝାଲରେ। ଭଲ୍ ଦିଶୁଛ ଗୋ, କାଁ ଏନ୍ତା ହଉଛ? ଚାଲ, ହୁଲାହୁଲିରେ ଦେଇଦିଅ। ମୁଇଁ ଦେଇ ଲାଗୁଛେ। ହୁଲାହୁଲି ଦେ। ଗୋ ଝି, ଇଆଡ଼େ ଟିକେ ଦେଖ ତ, ହୁଲାହୁଲି ଦେ। ଦେ, ହୁଲାହୁଲି ଦେ। ହୁଲାହୁଲି କମ୍ପିଟିସନ୍ ଚାଲିଛି ଏଇଟା। ଚାଲ, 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 ଗୁଡ୍ ଗୁଡ୍ ନେଇ ଯାଅ। ଚାଲ, ଗୁଡ୍ ଗୁଡ୍ ନେଇ ଯାଅ, ଦିଶବ ଯେ। ସବୁ ଆଇଲେ ନା ସେମାନେ? ହାଏ, ଟିକେ କରିତେଲ ଯାଅ ସଭେ ଯେତେ। ପଲେଇ ଗଲ ଆର୍ କହୁଛ। ହାତ ଦିଶୁଛେ। ହଁ। ପରେଶ ମ୍ୟାଡ଼ାମ ଟିକେ କର ହାଏ। ହାଏ। ଦେଖା ଦେଲା ତ ଟାଇମ୍ ହଉଛି। ସେ ବି ଆସିଗଲି। ନାଇଁ, ସେ ନାଇଁ ଆସି। ଇ ଘର୍ ଥି ନି ଆଏ, ହେତି ଆଏ।